କେନ୍ତା ଅଛନ୍ ଆପଣମାନେ ସମସ୍ତେ? I Hope କି ସବେ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ଇଟା ହେନ ନା ବହୁତ ଆବାଜ ଆସୁଥିଲା, ସେଥିଲାଗି ମୁଇଁ ଭଏସ୍ ଓଭର୍ କଲି। ସୋ ଇଟା ଆମେ ଇଭିନିଂରେ ଆସିଥିଲୁ ଟିକେ ମୀନା ବଜାର ବୁଲି, ତ ଭାବଲି ବ୍ଲଗ୍ ସୁଟ୍ କରିଦେସି। ତ ଚାଲୁନ୍ ଆଜି ଯିମା ମୀନା ବଜାର ବୁଲି। ସୋ ବ୍ଲଗ୍‌କେ କଣ୍ଟିନ୍ୟୁ କରୁନ୍ ଆଗକେ। ଏଇଟା ମୁଇଁ ଟିକେ ଦେଖୁଥିଲି କାଣା କେନ୍ତା ସାମାନ ଆଇଛେ ଏଟା। ଆଉ ବେଲେ ଏଇଟା ମୋର୍ ସାଙ୍ଗ ମୋର୍ ବ୍ଲଗ୍ ସୁଟ୍ କରି ଦଉଥିଲେ। ଆଉ କାଣା କାଣା ଆନିଛେଁ ଏଟା ବ୍ଲଗ୍‌କେ କଣ୍ଟିନ୍ୟୁ କରୁନ୍, ଆଗଦି ଜାନବେ। ସୋ ଏଇଟା ଆମେ ପଲେଇ ଯାଇଥିଲୁ ଚାହା ପିଇବାର୍ ଲାଗି। ବେଲେ ଇନ ନା ଦେଖବେ, ଗୋଟେ ମୁଇଁ ଏକ୍ସପ୍ରେସନ୍‌ଟେ ଦେଇଛେଁ। ଆଉ ଏଇଟା କାଁ ହେଲା ଯେ ଦେଲି କି ମାନେ ଇନ ଚାହା ବହୁତ ଗରମ ଥିଲା, ପିଇ ନି ହଉଥିଲା ଏନ୍ତା। ଆଉ ଏ ପାଖେ ମନ୍ଦିରଟେ ଥିଲା ବେଲେ ସେଟା ବି ଟିକେ କ୍ୟାପଚର୍ କରି ପକେଇଛେଁ। ତାରପରେ ଏଇଟା ଆମେ ଯାଇଥିଲୁ ମନପସନ୍ଦ ଫାଷ୍ଟଫୁଡ୍ ଦୁକାନ, ତାର୍ ନାଁ ବି ଦେଖ କେନ୍ତା ଅଛି। ଆଉ କାଣା ଆନଲି ଇଟା ଆଗାଡ଼ି ଦେଖୁନ୍। ସୋ ଏଇଟା ଆସ୍ଲା ବେଲେ ଏଇନା ଆମକେ ଟ୍ରେନ୍ ଛେକି ଦେଇଥିଲା, ବେଲେ ଏଇଟାକେ ବି ଟିକେ କ୍ୟାପଚର୍ କରି ପକେଇଛେଁ। ଆଉ ଆଜି ତ ଚକୋଲେଟ୍ ଡେ, ଆଉ ବିନା ଚକୋଲେଟ୍‌ରେ ଚକୋଲେଟ୍ ଡେ କେନ୍ତା ହେବା? ତ ଚକୋଲେଟ୍ ଆନିକି ଏଇଟା ଆମେ ଆସିଥିଲି ମୋର୍ ରୁମ୍। ତ ଏଇଟା ବି ଟିକେ ଇନ ସୁଟ୍ କରି ଦଉଛେଁ। ଏଇଟା ରୁମ୍ ପଲେଇ ଆସିଥିଲି ନ ମୁଇଁ। ଆଉ ଆମେ ମୀନା ବଜାରନୁ ଆନିଛୁଁ ଏତେଟେ ସାମାନ। ଏଇଟା ସବୁ, ଏଇଟା ମୋର୍ ଏକଲା ନୁହେଁ, ଆମେ ଚାରି ଜଣଙ୍କର ସାମାନ ଏ। ତ ଏଇଟା ମୁଇଁ ଆନିଛେଁ ମନପସନ୍ଦନୁ ଚିକେନ୍ ଚାଉମିନ୍, ସ୍ପାଇସ୍ ଅପ୍। ସ୍ପାଇସ୍ ଅପ୍‌ଟା ଟିକେ ଆଗରୁ ପିଇ ଦେଇଥିଲୁ ବାଟେ, ବେଲେ ଏଟା ଟିକେ ଅଛେ। ଆଉ ଏଇଟା ମୁଇଁ ଇନ ଖାଉଛେଁ। ହଉଛେ ଚକୋଲେଟ୍ ଡେ ସ୍ପେସିଆଲ୍ ମୋର୍ ଫେଭରାଇଟ୍ ଡେରି ମିଲ୍କ। ଆଉ ଆପଣମାନଙ୍କୁ କେନ୍ଟା ଭଲ୍ ଲାଗ୍ସି, ମତେ କମେଣ୍ଟରେ ସିଓର ଜଣାବେ। ସୋ ହେ ଗାଇସ୍, ଆମେ ମୀନା ବଜାରନୁ ବୁଲି କିନ୍ଦିରିକି ପଲେଇ ଆସ୍ଲୁନ। ଆଉ ଆମର୍ ଖାନା ପିନା ବି ସରିଗଲା। ଆଉ କାଣା କାଣା ଆନିଥିଲି ତ ଦେଖାଲି। ଆଉ ଗୁଟେ ଫନି ଜିନିଷ୍ କାଣା ହେଲା, ଆମ ସବୁ ନା ହେନ 10 ଟଙ୍କା ଉପରେ ସାମାନ ମିଲୁଥିଲା, ତ ଆମକେ ଇ ଚାମୁଚ ମିଲିଛେ 5 ଟଙ୍କାରେ। ତ ଆମେ ଇଟା ଚାର୍ ଜଣ ଚାରିଟା ଆନିଛୁ। ଆଉ ଆଜିର୍ ବ୍ଲଗ୍ ଏତେ ହିଁ ଥିଲା। ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯେନ୍ ମାନେ ନୂଆ ଦେଖୁଛନ୍, ସେମାନେ ସବସ୍କ୍ରାଇବ୍ ବି କରିଦେବେ। ଆଉ ଆଜିର୍ ଲାଗି ବାଏ, ଗୁଡ୍ ନାଇଟ୍।